ତୁମେ ଫେର୍ ଥରେ ବାପା ହେବାର୍କେ ଯାଉଛ। ମା ଇ କଥାଟା ବାପାକେ କହୁଥିଲା। ପହେଲା ଥର କରିକିରି ମା'ନୁ ଇ କଥାଟା ଶୁଣଲି। ଆଉ ସେଦିନ ମୁଇଁ ପହେଲା ମୋର୍ ନିଜର ଅସ୍ତିତ୍ୱକେ ଅନୁଭବ କଲି ଯେ ମୁଇଁ ଗୁଟେ ଛୋଟ୍ଟେ ଭ୍ରୂଣଟେ, ମାଂସ ପିଣ୍ଡୁଲାଟେ। ମା ମୋର୍ ନାନୀକେ କହୁଥିଲା, "ଟିକି, ତୋର୍ ଗୁଟେ ଛୋଟ୍ଟେ ଭାଇଟେ ଆସୁଛେ, ତାର୍ ସାଙ୍ଗେ ତୁଇ ଖେଲବୁ ନେଇ? ତାର୍ ସାଙ୍ଗେ କେତେ ଲାଡ଼ ଗେଲ ହେବୁ, ଖେଲବୁ ତାର୍ ସାଙ୍ଗେ?" ଟିକି ବହୁତ ଉସତ ହଉଥିଲା। ସତେ ଭାଇ ଆସବାର୍ ଥିଲା, ମୁଇଁ ଆସବାର୍ ଥିଲି। ମତେ ବି ବହୁତ ଖୁସି ଲାଗୁଥିଲା। କେନ୍ତା କରି 10 ମାସ୍ ହେଇଆଏତା, ମୁଇଁ ଜନମ୍ ହେତି, ଇ ଦୁନିଆକେ ଦେଖତି, ମୋର୍ ମା'କେ ଦେଖତି, ମୋର୍ ବାପାକେ ଦେଖତି। ଆଖି ଯେ କେତେ ସପନ ଥିଲା। ମା ବାପା ବହୁତ ଖୁସ୍ ଥିଲେ। ମୋର୍ ବାପା ମା'ର ବହୁତ ଧ୍ୟାନ ରଖୁଥିଲେ, କେତେ ଯତନ ନଉଥିଲେ। ସେ ଯେନ୍ଟା ଖାଏମି କହୁଥିଲା, ସେଟା ଆନି ନଉଥିଲେ। ସେଟାକେ ମୁଇଁ ବି ତ ଖାଉଥିଲି। ଏନ୍ତା କେତେ ମାସ୍ ବିତି ଯାଇଥିଲା। ପହେଲା କରି ମୋର୍ ଧୁକଧୁକିକେ ମୁଇଁ ଶୁଣଲି। ଅନୁଭବ କଲି। ମୋର୍ ଛୋଟ୍ ଛୋଟ୍ ହାତ୍ ଗୋଡ଼ମାନେ ଧୀରେ ଧୀରେ ବଡ଼୍ ହେବାର୍କେ ଲାଗିଥିଲା। ମା ଦିନେ ଚେକଅପ୍ ଲାଗି ଡାକ୍ତରଖାନା ଗଲା। ସେନ ଅଲ୍ଟ୍ରାସାଉଣ୍ଡ କରାଗଲା। ଡାକ୍ତର ବାବୁ ମା'ର୍ କାନେ କଲେ କଲେ କହେଲା, "ଉଃ, ଏଟା ତ ଟୁକେଲଟିଏ।" ହଁ, ମୁଇଁ ଟୁକେଲଟେ ହେଇଥିଲି। ମତେ ବହୁତ ଖୁସ୍ ଲାଗଲା। ହଁ, ମୁଇଁ କାହାର ଝିଟେ ବନିକରି ଘରେ ଖୁସିକେ ଫେଲାମି। କାହାର ବହେନଟେ ବନିକରି ହାତେ ରାଖୀ ବାନ୍ଧମି ଆର୍ ତାର୍ ଦୀର୍ଘାୟୁର କାମନା କରମି। କାହାର ସ୍ତ୍ରୀଟେ ବନିକରି ତାର୍ ସହଚରୀ ବନମି। ତାହାକେ ହର୍ କାମରେ ସପୋର୍ଟ କରମି। ଫିର୍ କାହାର ମା ବନିକରି କାହାର ବଂଶ ରକ୍ଷା କରମି। ମା'ର୍ ଚେକଅପ୍ ସଲାକି ବାପା ମା'କେ ନେଇକରି ଘରକେ ଆସଲେ। ବାପା ମା'ର୍ ମନେ ଆଗରର୍ ମେତାଲ୍ ଖୁସି ନାଇଁ ଥାଇ। ମା ଠିକ୍‌ରେ ଖାଏବାର୍‌ଟା ବି ନାଇଁ ଖାଉଥାଇ। ତାର୍ ଲାଗି ମୋର୍ ଖାଏବାର୍‌ଟା ବି କମି ଯାଇଥିଲା। କିଛି ଦିନ ପରେ ବାପା ଫିର୍ ମା'କେ ନେଇକରି ଡାକ୍ତରଖାନା ଗଲା। ମା ଡାକ୍ତରଖାନାରେ ଶୁଇଥିଲା। ସେଦିନ ମୁଇଁ ପହେଲା କରି ଗୁଟେ ବଡ଼୍ ଟାଣୁଆ ଜିନିଷଟେ ମୋର୍ ଦିହେଁ ବାଜବାର ଅନୁଭବ କଲି। କାଣା ଥିଲା ଏଟା, ମୁଇଁ ନାଇଁ ଜାନି, ଲେକିନ୍ ମତେ ବହୁତ ଚିଉଥିଲା। ମୁଇଁ ଛଟକିଲି, କିଲ୍ଲାଲି, ମା, ମା ଚିତ୍କାର କଲି। ମା, ମତେ ବଞ୍ଚା ମା, ମତେ ବଞ୍ଚା। ହେଲେ ଦେଖତେ ଦେଖତେ ମୋର୍ ସବୁ ଦେହେ ହାତ୍ ଗୋଡ଼୍ ଟିକ୍ ଟିକ୍ ହେଇଗଲା, ଖଣ୍ ଖଣ୍ ହେଇଗଲା। ମତେ ବହୁତଟେ କଷ୍ଟ ହେଲା, ମତେ ବହୁତଟେ ଚିଆଲା। ମୁଇଁ ଧୀରେ ଧୀରେ ଅନୁଭବ କଲି, ମୋର୍ ଛାତିର୍ ଧକଧକିଟା ବନ୍ଦ ହେଇଗଲା। ଚାରିଆଡ଼େ ଅନ୍ଧାର ଦିଶିଗଲା। ଆଉ ଘାଏ କଲା କି ମୁଇଁ ନିଜକେ ଦେଖଲି, ଡାକ୍ତରଖାନାର ଗୁଟେ ଡଷ୍ଟବିନ୍‌ରେ ପଡ଼ିଥିଲି, ଟିକ୍ ଟିକ୍ ହେଇକି, ଟିକ୍ ଟିକ୍ ହେଇକି। ମୁଇଁ ଇହାଦେ ବି ଜାନି ନାଇଁ ପାରଲି ମୋର୍ ଭୁଲ୍ କେନ ଥିଲା। ମୁଇଁ ତ ଖାଲି ଏଡ଼କିଟେ ସପନ ଦେଖିଥିଲି ଯେ ମୁଇଁ କାହାର ଝି ହେଇକିରି କାହାର ଘରେ ଖୁସି ଫେଲେଇ ଥିତି, କାହାର ସ୍ତ୍ରୀ ବନିକରି ତାର୍ ସାଙ୍ଗେ ରହିଥିତି, ତାହାକେ ସପୋର୍ଟ କରିଥିତି, କାହାର ବୁହେନ୍‌ଟେ ବନିକରି ତାର୍ ହାତେ ରାଖୀଟେ ବାନ୍ଧିଥିତି, ତାର୍ ଦୀର୍ଘାୟୁ କାମନା କରିଥିତି, କାହାର ମା'ଟେ ବନିକରି କାହାର ବଂଶକେ ରକ୍ଷା କରିଥିତି। ମୋର୍ କାଣା ଏତ୍କି ଭୁଲ୍ ଥିଲା ଯେ ମୁଇଁ ସପନ ଦେଖିଥିଲି କାହାର ଝି, କାହାର ବୁହେନ୍, କାହାର ସ୍ତ୍ରୀ, କାହାର ମା'ଟେ ହେଇଥିତି?